ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୌଶଲ। ଇଟା ହଉଛେ 22 ତାରିଖର ଭିଡିଓ ଏ। ଆଜି ଇଟା ହଉଛେ ଆମର୍ ସ୍କୁଲ କ୍ୟାମ୍ପସ୍। ଆଜି ଆମେ ଯାଉଛୁଁ ଆମର୍ ସ୍କୁଲର ପିକନିକ୍। ସରି, ଲେଟ୍ ଭିଡିଓ ଦେବାର୍ ଲାଗି ବୋଲିକରି। ମୁଇଁ ଏଡିଟିଂ କରି ସାରିଥିଲି ନ, ବାକି ଭଏସ୍ ଓଭର ନାଇଁ ଦେଇ ପାରିଥି। ଇଟା ମୋର୍ ବ୍ୟୁଟିଫୁଲ୍ ଅଫିସ୍, ସରି, ସ୍କୁଲ ଷ୍ଟାଫ୍। ବହୁତ ଭଲ୍ ଆନ୍ ସମସ୍ତେ, ମୋର୍ ଫ୍ରେଣ୍ଡ ମାନେ ଆନ୍। ଇଟା ଦେଖୁନ୍ ଆମର୍ ଷ୍ଟାଫ୍ ମାନେ, ଆଉ ଆମେ ସମସ୍ତେ ୱେଟ୍ କରିଥିଲୁ। ଆଉ ବି କେତେଟା ଷ୍ଟୁଡେଣ୍ଟ ଆମର୍ ସାଙ୍ଗେ ଯିବାର ଥିଲା ବସ୍ରେ, ତ ସମସ୍ତେ ୱେଟ୍ କରିଛୁଁ। ଆଉ ତାପରେ ଇଟା ବାହାରି ଯାଏସୁଁ ଯିବାର୍ ଲାଗି। ଆଉ ଆମେ ଯାଉଛୁଁ ପୁଟୁଡେରା, I think ପଦମପୁରରୁ 10 କିଲୋମିଟର ଅଛେ, ଆଉ ବହୁତ ବଢ଼ିଆ ଲାଗଲା। ଆଉ ବସ୍ରେ, ଭ୍ୟାନ୍ରେ କରି କରି ସମସ୍ତେ ଯାଏସୁଁ। ଏଟା ଚଢ଼ି ଗଲୁନ ବସ୍ରେ, ଦେଖୁନ୍ ସମସ୍ତେ। ଆଉ ଏଟା ଚାଲଲା ଗାଡ଼ି, ଆଉ ବହୁତ ଭଲ୍ ଲାଗ୍ସି, ମାନେ ହସି ମଜାକ୍ ସବୁ କରି କରି କଥାବାର୍ତ୍ତା ହେଇକରି ଯାଏସୁଁ ସମସ୍ତେ, ରିଲ୍ସ ଫିଲ୍ସ ବନେଇ ବନେଇ। ଆଉ ଏଟା ଦେଖୁନ୍, ପଲେଇ ଆସ୍ଲୁନ ସେ ଜାଗାକେ। ବହୁତ ବଢ଼ିଆ ପିକନିକ୍ ସ୍ପଟ୍ ଏ, ପାଖେ ନଦୀ ବି ଅଛେ। ଆଉ ଦେଖୁନ୍, ଏଟା ଯାଉଛୁଁ ଆମେ, ଆଉ ଆସିଗଲୁନ ଏଟା ଆମର୍ ଜାଗାକେ। ଆଉ ଏଟା ବ୍ରେକଫାଷ୍ଟ ଷ୍ଟାର୍ଟ ହେଇଯାଇଥିସି ନ ସକାଲୁ। ସେ ଛୁଆମାନେ ଦେଖୁନ୍ କେତେ ଖେଲବାର୍ ଜିନିଷ୍ ବି ଆନିଛନ୍, ବ୍ୟାଟ୍, ବଲ୍ ସବୁ କିଛି ଆନିଥିଲେ ଖେଲମୁ ବୋଲିକରି। ଆଉ ଏଟା ଦେଖୁନ୍, ଇଆଡ଼େ ବ୍ରେକଫାଷ୍ଟ ଷ୍ଟାର୍ଟ ହେଇଗଲାନ। ବ୍ରେକଫାଷ୍ଟରେ ଆଲୁ ଚପ୍ ହେଇଥିଲା, ଆଲୁ ଚପ୍, ଟମାଟୋ ଚଟନି ଆଉ ବିରି ବରା, ଜଲେବି। ଏଟା ଆମର୍ ଷ୍ଟାଫ୍ ମାନେ ଆନ୍, ଆଉ ଯେ ଯେନ୍ ଆଇଟମ୍ ମାନେ ଦେଇଥିଲେ, କିଛି କିଛି କହୁଥିଲେ ସେ ବିଷୟରେ। ଆଉ ଯେନ୍ ମାନେ ଅଏଲି ନାଇଁ ଖାନ୍, ସେ ତାକର୍ ଲାଗି ବି କରାହେଇଥିଲା ଇଟଲି ଆଉ ଚଟନି। ଆଉ ଇଆଡ଼େ ବି ଆଉ ଗୁଟେ ଷ୍ଟଲ୍ ଥିଲା। ଏଟା ସମସ୍ତେ ସେ ବିଷୟରେ ଟିକେ ଟିକେ କହୁଥିଲେ, ଯେନ୍ ଯେନ୍ ଆଇଟମ୍ ମାନେ ଧରିଥିଲେ। ଆଉ ଚା ବି ଦିଆ ହଉଥିଲା ସବୁବେଲେ। ଏଟା ଆମର୍ କୋଅର୍ଡିନେଟର ମ୍ୟାମ୍ ଆନ୍। ଆଉ ଏଟା ବି ଆମର୍ ସବୁ ଷ୍ଟାଫ୍ ମାନେ ଆନ୍, ଦେଖୁନ୍। ଆଉ ଇଆଡ଼େ ପ୍ୟାରେଣ୍ଟସ୍ ମାନେ ବି ଆସିଗଲେନ, ଆଉ ଇଆଡ଼େ ବ୍ରେକଫାଷ୍ଟ ବି ଚାଲିଛେ, ଆଉ ସିଆଡ଼େ ଗେମ୍ ବି ଷ୍ଟାର୍ଟ ହେଇଗଲାନ ପ୍ୟାରେଣ୍ଟସ୍ ମାନଙ୍କର। ଦେଖୁନ୍, ପ୍ୟାରେଣ୍ଟସ୍ ମାନେ ବି ବହୁତ ଏନ୍ଜୟ କରୁଥିଲେ, ଡ୍ୟାନ୍ସ ଫ୍ୟାନ୍ସ ସବୁ କରୁଥିଲେ, ଗେମ୍ ବି ଚାଲିଥିଲା। ଆଉ ତାପରେ ତାର୍ ପରେ ପରେ ତାପରେ ବହୁତ ଟାଇମ୍ ଏନ୍ତା ସ୍ପେଣ୍ଡ ହେଲା ପରେ ତାପରେ ଇଆଡ଼େ ଭାତ୍ ବି ଷ୍ଟାର୍ଟ ହେଇଯାଏସି। ବ୍ରେକଫାଷ୍ଟ ବି ବହୁତ ଟାଇମ୍ ତକ୍ ଚାଲିଥିଲା। ତାପରେ ଇଆଡ଼େ ଭାତର ଲାଗି ଦେଖୁନ୍ ଷ୍ଟଲ୍ ମାନେ ଲାଗିଗଲାନ, ଭାତ ଡାଲି ଇଥର ଲାଗି। ଆଉ ଦେଖୁନ୍, ଭାତ, ଡାଲି, ଖଟା, ମିକ୍ସ ସବଜି, ପନିର, ଚିପ୍ସ ଆଉ ବାକି ଇଟା ମାନେ ସବୁ ଭଲ୍ ହେଇଥିଲା। ଏଟା ବି ଆମର୍ ଷ୍ଟାଫ୍ ମାନେ ଇନ ଅଛନ୍। ତାପରେ ବହୁତ ଇଟା ମୁଇଁ ଛୋଟିଆଟେ ଭିଡିଓ ବନେଇଛେଁ। ଦେଖୁନ୍, ଭିଡିଓ ମାନକୁ ଟିକେ ସ୍କିପ୍ କରିଦେଇଛେଁ, ବଡ଼ ହେଇଯିବା ବୋଲିକରି ଛୋଟିଆଟେ ଭିଡିଓ ବନେଇଛେଁ। ଆଉ ସେତେବେଲେ ମୁଇଁ ବି ଡ୍ୟୁଟିରେ ଥିଲି, ସବୁବେଲେ ମୋବାଇଲ୍ ଧରିକରି ସୁଟିଂ ବି କରି ନାଇଁ ହୁଏ। ତାପରେ ଏଇଟା ଦେଖୁନ୍, ଲାଷ୍ଟ ବେଲେ ସମସ୍ତେ ଯାଇ ସାରସନୁ, ଆମେ କିଛି କିଛି ଡ୍ୟାନ୍ସ କରିଥିଲୁ। ଏଇଟା ମୋର୍ ଗୁଟେ ଷ୍ଟାଫ୍ଟେ ଆନ୍, ଇ ବି ବହୁତ ଭଲ୍ ଡ୍ୟାନ୍ସ କରସନ୍। ଆଉ ମୋରଟା ଏନ୍ତା କାମ ଚାଲୁ ଏ। ଆଉ ତାପରେ ତାର୍ ପରେ ଆମେ ସମସ୍ତେ ପଲେଇ ଆସିଥିଲୁ। I Hope ମୋର ଭିଡିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଆହୁରି ବି ସମସ୍ତେ ଡ୍ୟାନ୍ସ କରିଥିସନ୍। ତାପରେ ଦେଖୁନ୍, ଆମେ ଏଇଟା ପଲେଇ ଆସ୍ଲୁନ ବସ୍ରେ। ଆଉ ଆସ୍ଲା ବେଲେ ଏତେ ମାନେ ମଜାକ୍ ମସ୍ତି, ହସି ହସି ପୁରା ପେଟ୍ ଫୁଲି ଯାଏସି। ଏତେ ମଜାକ୍ ମସ୍ତି ସମସ୍ତେ କରସନ୍ ଯେ ଏଇଟା ଗୋଟେ ଛୋଟିଆଟେ ଭିଡିଓ ଥିଲା। I Hope ମୋର ଭିଡିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୋଟେ ଲାଇକ୍ କରିଦେବେ। ଯଦି ନୂଆ ଚ୍ୟାନେଲ୍ରେ ବେଲେ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ୍ ପଡ଼ମା ନ୍ୟୁ ଭିଡିଓରେ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଫେର୍ ଭେଟ୍ ପଡ଼ମା ନ୍ୟୁ ଭିଡିଓରେ।